ହାଏ ଅଲ୍, ଜୁହାର, ଜୟ ମା ସମଲେଇ। Welcome to my new vlog. ତ ଚଲୋ ଭିଡିଓ ଷ୍ଟାର୍ଟ କରମା। ଭିଡିଓ ଲାଷ୍ଟ ଯାକ ଦେଖବ, ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ। ତ ଅଛେ ମୁଇଁ ଇଟା ମୋର୍ ଶ୍ୱଶୁର ଘରନେ। ତ ଗାଁ ଥି ବିହାଘରଟେ ହଉଛେ, ଇଟା ବରାତି ବାହାରୁଛନ୍। ମୁଇଁ ତାଙ୍କୁ ଦାଦା କହେସି। ଆଉ ଇଟା ତାକର୍ ବହୁମାନେ ଗାଲ୍ ସେକୁଛନ୍ ଦେଖ। ବରାତି ବହରାଲା ବେଲେ ତ ଗାଲ୍ ସେକସନ୍ ନା, ତ ହେନ୍ତା ଗାଲ୍ ସେକୁଛନ୍ ଦେଖ। ଆଉ ସଭେ ଦେଖୁଛନ୍ ଠିଆ ହେଇକିରି। ଗାଁର ତ ସଭେ ଦେଖିଯିସନ୍ ନା ଗାଲ୍, ମାନେ ବରାତି ଯିସନ୍ ବେଲେ। ଆମେମାନେ ବି ସାଇଡ୍‌ରେ ଦେଖୁଛୁଁ। ଆଉ ଆମେମାନେ ବି ବରାତି ଯିମୁ, ରେଡି ହେଇକରି ହେଟା ବାହାରିଥିଲୁ। ତ ଭିଡିଓରେ ନା କଣ୍ଟିନ୍ୟୁ ରହେବ ଆଉ ଭିଡିଓ ଦେଖବ କେନ୍ତା କାଣା, ବହୁତ ଏନ୍ଜୟ ଅଛେ ଆଗକେ। ଦେଖ, ଏଟା ଗାଲ୍ ସେକି ସାରିକରି ସେ ଗାଡ଼ି ଯେନ୍ ଅଛେ ହେନ୍କେ ନଉଛନ୍, ଅଧା ଲୋକ୍ ହେଟା ନେଇ ଛାଡୁଛନ୍, ଆଉ ଏଟା ଝରନା କେ ହେଟା। ସୁଆସନ୍ ମାନେ। ଆଉ ଆମେମାନେ ଏଟା ଠିଆ ହେଇଛୁ ଏନେ, ଆମର୍ ଗାଡ଼ିଟା ସିଧି ଅଛେ। ଆଉ ଏଟା ଦେଖ, ଆମର୍ ସେମାନକେ ବରବାବୁ ଲେଖେ ପୁରା ରେଡି ହେଇଯାଇଛନ୍ ସାତ୍ ଆପନେ ବି। ଆମେ ଗାଡ଼ି ବସିକରି ଏଟା ବାହାରି ଗଲୁ। ଦେଖ ରାସ୍ତା ପୁରା ଖରା ଦଉଥିଲା, ବାଦଲ କରିଥିଲା, ମଜା ଲାଗୁଥିଲା ନା ପୁରା। ଏଟା ସବୁ ଲେଡିଜ୍ ମାନେ ଆମେ ଯାଉଛୁ। ଏଟା ମୋର୍ ନନ୍ଦ ନନ୍, ଯେନ୍ତା କି ମୁଇଁ ତାକର୍ ସାଙ୍ଗେ ବହୁତ ସାଙ୍ଗ୍ ହେସି। ଏଟା ଆମେମାନେ ଟିକେ ଟିକେ ଏନ୍ଜୟ କରୁଛୁ। ଏଟା ମୋର୍ ବେଟି ଛୁଆ, ମତେ କାକି କହେସନ୍, ମୋର୍ କାକି ମତେ କହୁଛନ୍ ସେଟା। ତ ଭିଡିଓରେ ପୁରା ବନି ରହେବ, ଆଉ ଲାଷ୍ଟ ଯାକ ଦେଖବ। ଏଟା କେଶେବାହାଲ ପହଞ୍ଚବାର ଆଗେନୁ ପେଟ୍ରୋଲ ଟାଙ୍କି ପହଞ୍ଚିଲା। ତ ଏଇଟା ଆମେ ତେଲ ଭରଲୁ, ଡ୍ରାଇଭର ଭରଲା କହ, ଆମେ ଗାଡ଼ି ଭିତରେ ବସିଥିଲୁ ଆଉ ଏନ୍ଜୟ କରୁଥିଲୁ, ମଜା ଲାଗୁଥିଲା। ସାଙ୍ଗ ସାଙ୍ଗ ଥିଲେ ତ ଭଲ୍ ଲାଗ୍ସି। ଆଉ ସେନେକା ଅଛନ୍ ଆମର୍ ସେମାନେ, ଯେନ୍ତା କି ଗାଡ଼ି ନୁ ଏଖେନ୍ ବୋଧେ ଉତରବେ। ଦେଖୁଛନ୍ ଏଇଟା ଆମକେ ମାନକେ କାଣା କାଣା କରୁଛନ୍ କହିକରି। ଏଟା ତେଲ ଭରି ସାରିଲା, ଆମର୍ ଗାଡ଼ି ଆଗକେ ନେଇଗଲା। ତାର୍ ବାଦ୍ ସେମାନେ ଏଖେନ୍ ଉତରବେ। ଦେଖ ଟିକେ, ପୁରା ଜୁମ୍ କରି କରି ଭିଡିଓ କରୁଛେଁ ତାହାକେ। ତାର୍ ବାଦ୍ ପହଞ୍ଚି ଗଲୁ ଆମେ କେଶେବାହାଲ। ମୁଇଁ ତ କେଭେ ଦେଖିନିଥିଲି, ଫାର୍ଷ୍ଟ ଟାଇମ୍ ଦେଖିଲି କେଶେବାହାଲ, ତ ତମେମାନେ ବି ଦେଖି ପକ। ଆଉ କିଏ କିଏ ଦେଖିଛ କେଶେବାହାଲ ଆଉ ପାଖର ବୋଇଲେ ମତେ କମେଣ୍ଟରେ ବତାବ। ଆମେ ପହଞ୍ଚି ଗଲୁ ସେ ଗାଁକେ, ଆଉ ଗାଁ ପହଞ୍ଚିବାର ଆଗେ କଞ୍ଚା ରାସ୍ତାରେ ଗଲୁ, ମାନେ ପହଞ୍ଚି ମୁଡ଼ା କହେସନ୍, ପୁରା ସୁନ୍ଦର ଅଛେ ଦେଖ ତ। ଗଛମାନେ ପୁରା ହେଲା ଆଉ ଖଜୁର ଗଛ ମାନେ ବି ଥିଲା। ଲୋକମାନେ କା ଆମେ ଯେନ୍କି ବିହାଘର ହେଇଛେ, ମାନେ ଦୁଇଟା ବରାତି ଆସିଥିଲା, ମାନେ ଟୁକେଲ ବିହା ଦୁଇଟା ହଉଥିଲା। ସେଟା ସିଆଡ଼େ ବରାତି ଗଲା, ଆମେ ଇଆଡ଼େ ଗଲୁ। ଦେଖ, ଆମର ଗାଡ଼ି ଇଆଡ଼େ ଗଲା। ଆଉ ଭିଡ଼ ବି ବହୁତ ଥିଲେ, କାହିଁକିନା ସେ ବରାତି ବି ଆସିଥିଲେ, ଏଇ ବରାତି ଆସିଥିଲେ, ତ ମିଶିକରି ବହୁତ ଭିଡ଼ ହେଇଥିଲେ। ତ ଦେଖ, ଲୋକମାନେ କେନ୍ତା ଠିଆ ହେଇଛନ୍ ତରା ତରା ରାସ୍ତାର। ଆଉ ଏନ ପାହାଡ଼ ଉପରେ ନା ଶିବ ମନ୍ଦିରଟେ ଅଛି। ଏଟା ମୁଇଁ ଜୁମ୍ କରୁଛେ, ସେ ଦିଶୁଥିବା ନା ଶିବ ମନ୍ଦିରଟେ ଅଛି, ମାନେ ନିଜେ ନ ବାହାରିଛନ୍ ଶିବ ଲିଙ୍ଗ ଯେନ୍ ନି କହେସନ୍, ହେଟା ନା ପୂଜା କରସନ୍ କହେଲେ କହ। ଏଟା ଦେଖ, ମତେ କାଁ କହେବେ ଗା, କାକି କହେବେ, ମୋର୍ ବେଟି ଛୁଆ ହେବେ। ସୁନ୍ଦରୀଟା ଅଛନ୍, ପାପୁର କରିଥିଲେ ତାହାକେ। ତ ଏନକା ଆମେ ଯେତେ ଲୋକ୍ ଯାଇଥିଲୁ, ଲେଡିଜ୍ ମାନେ ଠିଆ ହେଇଥିଲୁ ଟିକେ ଗଛ ତଲେ ନେକା। ଆର୍ ମୁଇଁ କହୁଛେ ନାନୀ ଘରକୁ ହାଇ କରିଦିଅ ବୋଲିକରି। ତାର୍ ବାଦ୍ ଦିନେ ଆମେ ବରାତି ପକେଇଥିଲେ, ହେନକା ପାଏନ୍ ଦଉଛନ୍, ଲିମ୍ବୁ ପାଏନ୍ ଆଉ ନାସ୍ତା। ତ ଏଟା ଆମେ ଗ୍ଲାସ୍ ଧରିଥିଲୁ, ମୁଇଁ ଗୁଟେ ଆଣ୍ଟେ କେନ୍ତା ଧରିଛେଁ ଦେଖ। ହେନ ପାଏନ୍ ଦେବେ, ନାନୀ ମାନକୁ ଦେଲେ, ଏଇଟା ଆମକେ ବି ଦେବେ। ସବେ ଟିକେ ଟିକେ ପିଇମୁ। ନାସ୍ତା ଦେସନ୍ ନା, ତ ହେଟା ନାସ୍ତା ଦେଲେ। ତ ଇନେ କାଣା କାଠି କରି ଆସିଛନ୍ ବର ବାବୁକେ, ଯେନ୍ତା କି କାଠି କରାସନ୍, ମିଠା ଖୁଆସନ୍, ସିଗରେଟ୍ ପିଆସନ୍, ସବୁ କରାସନ୍। ତ ସବକର୍ ଆଡ଼େ ହେନ୍ତେ ହିଁ ହେସି। ବର୍ତିଆ ପଡ଼ିଥିବେ ଜାଗାନେ ସୁଆସନ୍ ମାନେ ଆଏସନ୍, ଯେନ୍ତା କି କନିଆ ଟୁକେର ବହେନ୍ ମାନେ ସେନ କାଠି କରଉଛନ୍, ନାସ୍ତା କରଉଛନ୍। ଆଉ ଏଇଟା ଆମେ ସାଇଡ୍ ଆଡ଼େ ଖାଉଛୁଁ, ଆମକୁ ଯେନ୍ଟା ଦେଇଥିଲେ ହେଟା। ତ ଦେଖ କେନ୍ତା କେନ୍ତା କାଣା କରୁଛନ୍ ଯେ। ତ ଡିଜେର ଆଗରେ ମାନ୍ଦଲ ଥି ନାଚୁଛନ୍। କିସାନ ବିହା ହେବା ଆଉ ମାନ୍ଦଲ ଥି ନି ନାଚଲେ ତ ଟିକେ ମଜା ନି ଲାଗେ। ତ ଦେଖ କେନ୍ତା ନାଚୁଛନ୍ ମାନ୍ଦଲ ଥି। କପିରାଇଟ୍ ଆସ୍ବା ବୋଲି କରି ମୁଇଁ ଭଲ୍ୟୁମ୍ କମ୍ କରିଦେଇଛେଁ, କାଏଁ ନା କପିରାଇଟ୍ ପଲେଇ ଆସ୍ବା ନା, ତ ସେଥିର୍ଲାଗି। ଦେଖ କେନ୍ତା ନାଚୁଛନ୍, ପୁରା ଫୁଲ୍ ଏନ୍ଜୟ। ତ ଆମେ ନାଚି ନୁଚା ସାରଲୁ ଆଉ ହେନକା ନା ଗାର୍ଲସ ଶିଖୁଥିଲେ ବେଲେ ଆମକୁ ଚଲ ଖାଇବା ବୋଇଲେ, ଏଇଟା ଆମେ ଖାଇ ବସିଛୁଁ। ଦେଖ, ବରାତି ପାର୍ଟି ପୁରା ଦୁଆରେ ଏକା ଖାଇ ବସିଛୁଁ ଏଇଟା ଆମେ ସଭେ। ସେଦିନ ନାନୀ ମାନେ ବସିଥିଲେ, ଆମେ ଇଆଡ଼େ ସାଇଡ୍ ଆଡ଼େ ବସିଥିଲୁ। ତ ଦେଖ, ଆଉ ହେନ କ୍ୟୁଟ୍ଟେ ପୁରା ଛୁଆଟେ ଥିଲା, ପୁରା ନନି ଛୁଆଟେ। ଦେଖ କେନ୍ତା କେନ୍ତା କରୁଛେ ଯେ, ଏନ୍ତା ଏନ୍ତା ଭିଜଉଛେ ଆମକେ। ତାକେ ଟିକେ ଭିଡ଼ିଓ କଲୁ। ତାରପରେ ଏଇଟା ଆମେ ଖାଉଛନ୍। ଦେଖ କେନ୍ତା ଚୁହରଉଛନ୍ ଯେ ଏମାନେ। ଏଟା ମୁଇଁ ବି ଏଖେନ୍ ଗରସେ ଖାଇଦେଲି। ତ ଏତ୍କି ସାରା ଏନ୍ଜୟ କଲୁ ଆମେ ବରାତି। ଏଟା ପାଏନ୍ ଦେଖ ପିଉଛନ୍। ଗଲୁ ଟିକେ କନିଆ ଟୁକେଲ୍ ଭେଟ୍ ପଡ଼ି ପକାଲୁ, ଟିକେ ଜୁହାର କରି ପକାଲୁ। ଲାଇନ୍ ନି ଥାଇ କାଁ କର୍ମା କହ, ଅନ୍ଧାର ଦୁନିଆ, ପାଏନ୍ ବି ବର୍ଷୁଥିଲା ଟିକେ ଟିକେ, ଲେକିନ୍ ଖାଇଲା ବେଲେ ନି ବର୍ଷି। ତାର୍ ବାଦ୍ ବାହାରି ଗଲୁ, ଏଟା କୁସମ୍ ଦଉଛନ୍ ହେମାନେ, କୁସମ୍ କେନୁ ଆନଲେ ଯେ, ଇମାନେ ସବକେ ଗୁଟେ ଗୁଟେ କୁସମ୍ ଦଉଛନ୍, ନୂଆ ଫଲ୍। ତାର୍ ବାଦ୍ ଆମେ ପଲେଇ ଆସ୍ଲୁ ଗାଡ଼ିରେ, ଯେତେ ଲୋକ୍ ଯାଇଥିଲୁ ତାନୁ ଅଧିକା ଲୋକ୍ ପଲେଇ ଆସ୍ଲୁ ଗାଡ଼ିରେ। ତ ଏଇଟା ଲାଷ୍ଟ ଥିଲା, ତ ସବକେ ବାଏ ବାଏ କରିଦିଅ କହେଲି, ତ ସଭେ ବାଏ ବାଏ କରିଦେଲା। ତ ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବା। ତ ରହିଲି, ଫେର୍ ଭେଟ୍ ପଡ଼ମା।